ଅଣ୍ଡା ଯୁଡ଼େ ଥିଲା, ବନେଇ ପକାଲି ଆମଲେଟ୍। ଦେଖ କେନ୍ତା ସୁନ୍ଦର ଦିଶୁଛେ। ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛ? ଆଶା କରୁଛେଁ କି ବଢ଼ିଆ ଥିବ, ଆଉ ମୁଇଁ ବି ବଢ଼ିଆ ଅଛେଁ। ଚାଲୁନ୍ ଦେଖମା ଆଉ ଗୁଟେ ମୋର୍ ନୂଆ ଭିଡିଓକେ। ଦେଖ କେତେ ସୁନ୍ଦର ଫୁଲ୍ ଫୁଟିଛେ। ଇଟା ସୂର୍ଯ୍ୟର କିରଣ ବାଜଲେ ଏନ୍ତା ପୁରା ମସ୍ତ ଖିଲି ଯିସି ଫୁଲଟା। ଅଣ୍ଡା ଯୁଡ଼େ ଥିଲା, ଇଟା ବନେଇ ପକାଲି ଆମଲେଟ୍ ଖାଇବାର୍ ଲାଗି। କେତେ ସୁନ୍ଦର ଦିଶୁଛେ ଦେଖ, ଟେଷ୍ଟି ଟେଷ୍ଟି। ଇଟା ଭାତ୍ ବାଢ଼ି ପକାଲିନ, ଅଣ୍ଡା ଆମଲେଟ୍ ହେଲାନ। ଆ ଦେଖ, ଅଣ୍ଡା ଆମଲେଟ୍, ଆଲୁ ଝୋଲ୍, ଅର୍ ଇଟା ମାଖନ୍ ପତର୍, ଅର୍ ଇଟା କରେଲ୍ ଭଜା କରାହେଇଛେ। ମସ୍ତ ସ୍ୱାଦିଷ୍ଟ ଖାନା। ଦେଖ କେତେ ସୁନ୍ଦର ଦିଶୁଛେ ମୋର୍ ଆମଲେଟ୍ ଆଉ କରେଲ୍ ଭଜା। ଇଟା ମୁଇଁ ଖାଉଛେଁ। ତୁନ୍ ଟିକେ ସାନି ପକାଲି ଭାତେ, ବଢ଼ିଆ ସେ ଝୋଲ୍ ଥି। ଇଟା ଖାଇ ସାରଲି ଆଉ ମୋର୍ ବେଟା ଆଉ ମୁଇଁ ଟିକେ ବାହାର୍ ଦି ବାହାରିଛୁଁ ବୁଲି। ପାଏନ୍ ବର୍ଷିଛେ, କେନ୍ତା ପାଏନ୍ ଜମିଛେ ଦେଖ, ସବୁଆଡ଼େ କାଦୋ କାଦୋ ହେଇଯାଇଛେ। ଆଜିର୍ ଭିଡିଓ ଏତ୍କି ନ, ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓ।